ସମସ୍ତଙ୍କୁ ଜୁହାର, ମୁଇଁ ହିମାଦ୍ରି, ଆପଣମାନକେ ମୋର୍ ଚ୍ୟାନେଲ୍ ହିମାଦ୍ରି ଭ୍ଲଗ୍ସକେ ୱେଲକମ୍ କରୁଛେଁ। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲ ଅଛେ। ବର୍ଷା ପାଗରେ କାହାକେ ଭିଜବା ଲାଗି ମନ୍ ନାଇଁ ଲାଗେ କହୁନ୍? ମତେ ତ ବର୍ଷା ପାଗରେ ଭିଜବା ଲାଗି ବହୁତ ବଢ଼ିଆ ଲାଗ୍ସି। ଆର୍ ମୁଇଁ ଛୋଟ୍ ଥିଲା ବେଲେ ମୁଇଁ ବହୁତ ଭିଜୁଥିଲି। ମୁଇଁ ସ୍କୁଲ କଲେଜରୁ ଆଇଲା ବେଲକେ ମୁଇଁ ଭିଜି ଭିଜି ଏକା ବି ଘରକେ ପଲେଇ ଆସୁଥିଲି। ବହୁତ ଜୋର ବର୍ଷା କରୁଛେ ଆର୍ ଇନେ ପାଣି ଜମି ଯାଇଛେ ଯେ ମୁଇଁ ଇନକେ ପାଣି ଅଲଗାବା ଲାଗି ଆଇଛେ। ଆଉ ମୁଇଁ ଆପଣଙ୍କୁ ଦେଖଉଛେଁ କେନ୍ତା ହେଇଛେ ଏବେକା ପାଣି ଅଲଗାମି ସବୁ। ଦେଖୁନ୍, ଏଇଟା ନାଲି ବନା ହେଇଛେ, ପୁରା ପାଣି ଯାଉଛେ ଏବେକା ଏଥିରେ। ଇନେ ଗୁଆସେମି ଲଗେଇଛୁଁ କିନି ବେଲେ ଇନୁ ପାଣି ସବୁ ଯାଉଛେ ଦେଖୁନ୍। ତ ମୁଇଁ କାଦରେ ଏନ୍ତା ଖେଲୁଥିଲି ବେଲେ ମୋର୍ ଭାଇ ମୋର୍ ମଜାକ୍ ଉଡ଼ଉଥିଲା। ଆଉ ଦେଖୁନ୍, ଏଇଟା ମୁଇଁ କାଦରେ ଖେଲୁଥିଲି। ଆଉ ଆସିକି ଏଇଟା ଛତ ଉପରୁ ଯେନ୍ ପାଏନ୍ ପଡୁଥିଲା, ହେଥିରେ ମୁଇଁ ମୋର୍ ଗୋଡ଼ଟାକେ ଧୁଇ ଦଉଥିଲି। ବାବା ରେ ବାବା। ଦେଖୁନ୍, ଆମ ଘରେ କେତେ ସାରା କାଗଜି ଫୁଲ ଗଛ ଫୁଟିଛେ ଯେ, ଏଟା ଦେଖଉଛେଁ ଆପଣମାନକେ। ଦେଖୁନ୍ କେତେ ସୁନ୍ଦର ପାଗ୍ ହେଇଛେ। ଆଉ ମୁଇଁ ଇଟା ଆପଣମାନକେ ମୋର୍ ଛତ ଉପରୁ, ଆମର୍ ଛତ ଉପରୁ ଭିଉ ଦେଖଉଛେଁ। ମସ୍ତ। ଆର୍ ଦେଖୁନ୍, ସବୁ ହଉଛେ ପୁରୁଣା ଘର୍ ମାନେ, ଯେନ୍ ଦେଖେଇଥିଲି ଭିଡିଓରେ। ଆର୍ ଦେଖୁନ୍ କେତେ ସାରା କାଗଜି ଫୁଲ ଫୁଟିଛେ ଆମର୍ ଛତ ଉପରେ। ଆଜି ଦେଖୁନ୍ କେତେ ସାରା ଫୁଲ୍ ଫୁଟିଛେ ଯେ, ଆଉ ଏଇଟା ମୋର୍ ପାଖେ ସବୁ ୟେଲୋ କଲର୍ ଅଛେ, ଗୁଟେ ବି ରେଡ୍ କଲର୍ ନାଇଁ ନା। ମୁଇଁ ଜଣେକେ କହିଛେଁ ରେଡ୍ କଲର୍ ବି ମୁଇଁ ଆଣମି ବୋଲିକିନା, ରେଡ୍ ମାନେ ପିଙ୍କ ଟାଇପ୍‌ର ହିଁ। ଆଉ ମୁଇଁ ନର୍ସରୀ ଗଲେ ଆହୁରି ଅଲଗା ଅଲଗା କଲର୍ ବି ଆଣମି ବୋଲି ଭାବିଛେଁ। ଆଉ କେଡ଼େ ସାଇଜ୍ ହେଇଛେ ଦେଖୁନ୍, ପୁରା କେତେ ବଡ଼ ବଡ଼ ସାଇଜ୍ ହେଇକିରି ଫୁଲ୍ ଫୁଟିଛେ। ଆଉ ମତେ ଏଇଟା ବହୁତ ବଢ଼ିଆ ଲାଗ୍ସି। ମୁଇଁ ତଲେ ବି ଜଗେଇ ଦେଇଛେଁ, ଆଉ ଆହୁରି ସାଇଜ୍ କିନା ବି ଜଗାମି ବୋଲି ଭାବିଛେଁ, ବଟ୍ ଟାଇମ୍ ନାଇଁ ହେଇପାରବାର୍। ଦେଖୁନ୍ କେତେ ସାରା ଫୁଲ୍ ହେଇଛେ ଯେ। ଆ, ଆ, ଆ। ଆରେ ଆ କୁକୁର, ଆ। ଆ। ଖାଇବୁ? ଖାଇବୁ? ଖା। ଆ, ଆ। ଭାତ ଖାଇବୁ? ମାଂସ ଖାଇବୁ? ଡାଲି ଖାଇବୁ? ଆ, ଆ। ମିଠା ଖାଇବୁ?